ହ୍ୟାଲୋ ଫ୍ରେଣ୍ଡ, ସ୍ୱାଗତ କରୁଛେଁ ମିତା କୁକିଂ ବ୍ଲଗ୍‌କେ। ଚାଲୁନ୍ ଆଜିର୍ ବନାମା ଆମର୍ ଚଟନି, ଖଟା ମିଠା ଆମ୍ ଚଟନି। ଚାଲୁନ୍ ବନାମା ଆମ୍ ଚଟନି। ଥରେ ଟ୍ରାଏ କରବେ ଆପଣମାନେ, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଇଟା ଆମ୍ ନେଇଛେଁ ମୁଇଁ ତିନିଟା। ପିଲ୍ ଗୁଟେ, ଶୁଖା ମିର୍ଚା। ପହେଲା ଆମ୍‌କେ କାଟିଦେମା ଚଲ, ତାରପରେ ବନାମା। ଦେଖୁନ୍, ଇଟା ମୁଇଁ ପନଖିରେ ଆମ୍‌କେ କାଟି ଦେଉଛେଁ, ତାରପରେ ଦେଖାମି ଆପଣମାନଙ୍କୁ। ଦେଖୁନ୍, ଇଟା ଆମର ଉଇଲ୍‌କେ ମୁଇଁ କାଟି ଦେଇଛେଁ। ତାରପରେ ଜାର୍‌ରେ ସବୁ ଦେଇଦେମା। ଦେଖୁନ୍, ଇଟା ଆମର ଉଇଲ୍ ଦେଇ ସାରଲା ପରେ ଦେଇଦେଇଛେଁ ଶୁଖା ମିର୍ଚା ତିନିଟା, ନୁନ୍ ଟିକେ, ଯେନ୍ତା ଲାଗ୍ବା ନୁନ୍ ସେନ୍ତା ଦେବେ। ତାରପରେ ଦେମା ଚିନି। ଦେଖୁନ୍, ପାଏନ୍ ଟିକେ ଦେଇଦେଉଛେଁ, ବେଶୀ ନାଇଁ ଦେବେ। ଏଟାକେ ବାଟିଦେମା। ବେଶୀ ଚିକନ୍ ନି କରବେ ତ। ଦେଖୁନ୍, ରେଡ଼ି ହେଇଗଲା ଆମର୍ ଆମ୍ ଚଟନି। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ଆମ୍ ଚଟନି।